Hello YouTube family, good morning. ଆଶା କରୁଛେ ଆପଣମାନେ ଭଲସେ ଥିବେ। ସକାଳୁ ଆଜି ବାବୁକେ ମୁଇଁ ରେଡ଼ି କରିଦଉଛେଁ ଏଠି। ମାଲିସ୍ ଫାଲିସ୍ ତ ଏବେ ନାଇଁ କରି ହେବାନ, କାହିଁକିନା ବାବୁ ବଡ଼ ହେଲା ବେଲେ ସେ ଉଠି ଉଠି ପଲଉଛେ। ଛୁଆମାନେ ଯେତେବେଲେ ବଡ଼ି ଯାଏସନ୍ ନା, ମାଲିସ୍ ନାଇଁ କରି ହୁଏ, ସତ୍ କହେସନ୍। ଏଟା ଦେଖୁଛନ୍ ନା, କେନ୍ତା ଯେ ଆଜି ଚୁପ୍ ପଡ଼ିକରି ଏଇଟା ଅଛେ, ଆମେ ତାକେ ମାଲିସ୍ କରିଦଉଛେଁ। କହେସନ୍ ସଭେ ବଡ଼ ବଡ଼ ଲୋକମାନେ କି ଯେନ୍ମାନେ ଆଈମାନେ କହେସନ୍ କି 2 ବରଷ୍ ତକ୍ ଛୁଆମାନକେ ମାଲିସ୍ କରବା କଥା, ହେଲେ ଛୁଆମାନେ ମାଲିସ୍ ହେଲେ ତ ଉଠି ଉଠି ପଲଉଛନ୍। ହାତ୍ ଦୁଇଟାକେ ଏଇଟା ମାଲିସ୍ ଏକ୍ସରସାଇଜ୍ କରିଦଉଛେଁ ବୋଲେ ସେ ବି ଟିକେ ହସୁଛେ, ଖୁସି ହଉଛେ, ନହେଲେ ଏତ୍କି ବେଲେ ଉଠିକରି ବି ପଲାତା। ସକାଳୁ ଟିକେ ପାଉଡ଼ର୍ ଫାଉଡ଼ର୍ ମଖେଇ କରି ମୁଇଁ ଏଇଟା ଫ୍ରେଶ୍ କରିଦେଲି। ଆଉ ସକାଳୁ ହଜବେଣ୍ଡ ଆମର୍ ଯାଇଥିଲେ ଆଉ ଗୁଟେ ପାର୍ସଲ୍ ଆଣବାର୍ ଲାଗି। ଆଉ ଦେଖୁଛନ୍, ପାର୍ସଲ୍ ଯେତେବେଳେ ଆଣଲେ ତୁରନ୍ତ ମୁଇଁ ଖୋଲବାର୍ ଲାଗି ଦେଖିଲି କି କାଣା ଆସିଛେ କହିକରି। ଆଉ ଏଠି ମାନେ ହଟ୍ ବ୍ୟାଗ୍ ଗୁଟେ ପଠେଇ ଦେଇଛନ୍। ଇ ପାର୍ସଲ୍ଟା ଆକ୍ଚୁଆଲି ମୋର୍ ବଡ଼ ଦିଦି ପଠେଇ ଦେଇଛେ ଦୁର୍ଗରୁ। ଆଉ ଯେନ୍ତାକି ଗତ ଥରେ ବି ପଠେଇଥିଲା, ଆଉ ଏଥର ବି ଏଇଟା ପଠେଇ ଦେଇଛେ। କିନ୍ତୁ ଇ ଯେନ୍ ଜିନିଷ୍ ନା ରିସିଭ୍ କରବାର୍ ଲାଗି କମ୍ ସେ କମ୍ 2 ଦିନ ଲାଗିଗଲା। ଖାଇବାର୍ ଲାଗି ଦିଦି ଦେଖୁଛନ୍ ପଠେଇ ଦେଇଛେ ମତେ ଏଇଟା ଟୋଷ୍ଟ ଗୁରା। ଆଉ ଟୋଷ୍ଟ ମତେ ବହୁତ୍ ଭଲ୍ ଲାଗ୍ସି। ମା'ର ଲାଗି ଏଟା ଗୁଟେ ଅଏଣ୍ଟମେଣ୍ଟଟେ ପଠେଇଛେ, କାହିଁକିନା ମା'କେ ବାତ୍ ଅଛେ ବୋଇଲେ ଆଣ୍ଠୁ ଗଣ୍ଠି ବହୁତ୍ ଦରଦ୍ ଦିସି ବୋଇଲେ ସେ ଜିନିଷ୍ର ଲାଗି ପଠେଇ ଦେଇଛେ। ପୁଣି ପଠେଇ ଦେଇଛେ ଏଟା ଡ୍ରାଇ ଫ୍ରୁଟ୍। ମୁଇଁ ଚେକ୍ କରୁଛେଁ କି ବସ୍ ବାଲା ମାନଙ୍କର୍ ହାତରେ ଯଦି ପଠେଇ ଦେଇଛେ, କାଣା ମିସ୍ ଯଦି ହେଇଯାଇଥିବା ବୋଇଲେ ଅସୁବିଧା ହଏ ବୋଲି ମୁଇଁ ସବୁ କିଛି ଚେକ୍ କରୁଛେଁ, କାଣା କାଣା ସବୁ ପଠେଇ ଦେଇଛେ ବୋଲି। ମା'ର୍ ଲାଗି କେତେ ଗୁଡ଼େ ଡ୍ରାଇ ଫ୍ରୁଟ୍, ଆପଣମାନେ ତ ଜାନିଛନ୍, ମୋର୍ ମା'ର ଡେଲି ରୁଟିନ୍ ଏଟା ଡ୍ରାଇ ଫ୍ରୁଟ୍ର ଲାଗି। ସରି ଯାଇଥିଲା ବୋଇଲେ ମୋର୍ ଦିଦି ଇଟା ଦେଖୁଛନ୍, ସବୁ ମନେ ପକେଇ କରି ପଠେଇ ଦେଇଛେ। ସେଥିରେ ପଠେଇ ଦେଇଛେ ବାବୁର୍ ଲାଗି ଗେମ୍ସ ଚକୋଲେଟ୍, ଯେନ୍ଟାକି ମୁଇଁ ଚକୋଲେଟ୍ ନାଇଁ ଦିଏଁ ବାବୁକେ ଖାଇବାର୍ ଲାଗି, ଟିକେ ମୁଇଁ ଡରସି ଏକା ଚକୋଲେଟ୍ ସବୁ ଦେବାର୍ ଲାଗି। ତ ବି ଯେତେବେଲେ ଚକୋଲେଟ୍ ଦେଖିଦେଲା ନା, ଛୁଆମାନଙ୍କର୍ ମନ୍ ତ ଜାନିଛନ୍, ସେ ଚିହ୍ନି ପକେଇଲା ଏଟା ଚକୋଲେଟ୍ ବୋଲିକରି। ସେ ସାଙ୍ଗେ ସାଙ୍ଗେ ଦେଖୁଛନ୍ ଚକୋଲେଟ୍ ମାଗିକରି ଫାଡ଼୍ ମୁଇଁ ଖାଇମି ବୋଲିକରି ମତେ ଦଉଛେ। ହେଲେ ମୁଇଁ ଦେଖିଲି ଆଉ ମେଡ଼ିସିନ୍ ଯେନ୍ ଜିନିଷ୍ର ଲାଗି ଆମେ ଦିଦିଙ୍କୁ କହିଥିଲୁ କି ପଠେଇବୁ ବୋଲି, ଆଉ ସେଟା ଆସିଛେ କି ନାଇଁ ବୋଲି ମୁଇଁ ଚେକ୍ କରୁଛେଁ। ମା'ର ଏତେ ଗୁଡ଼ାଏ ମେଡ଼ିସିନ୍ ଦେଖୁଛନ୍ ନା ସରି ଯାଇଥିଲା। ଆଉ ଏ ମେଡ଼ିସିନ୍ 2 ଦିନ ଲାଗଲା ପହଞ୍ଚିବାର୍ ଲାଗି। ଗୁଟେ ଡର୍ ରହିସି କି ମେଡ଼ିସିନ୍ଟା ଠିକ୍ ଟାଇମ୍ରେ ପହଞ୍ଚି ପାରବା ନାଇଁ ପାରବା କହିକରି, କିନ୍ତୁ ସୁବିଧା ସେନ୍ତି ବୋଲିକରି ଯାହା ବି ହଉ, ମେଡ଼ିସିନ୍ଟା ଆମର୍ ହାତରେ ଆସିଗଲା, ପହଞ୍ଚିଗଲା। ମାନେ ଯେତିକି ବି ସାମାନ ଦିଦି ଆମର ପଠେଇଥିଲେ, ସବୁ ସାମାନ ଆମେ ରିସିଭ୍ କରିଛୁଁ। ଆର୍ ଦେଖୁଛନ୍, ମେଡ଼ିସିନ୍ ପରେ ପରେ ଆଉ ବି ଗୁଟେ କିଛି ଜିନିଷ ପଠେଇ ଦେଇଛେ, ଯେନ୍ଟାକି ଟିଭି ରିମୋଟ୍ ଆର୍ କଭର୍ ପଠେଇ ଦେଇଛେ କି ଦୁଇଟା ପଠେଇ ଦେଇଛେ, ଆଉ ଦୁଇଟା ରିମୋଟ୍ ଯାକ। ଆଉ ବୋଇଲେ ବାବୁ ସବୁବେଲେ କାଣା କରସି ନା, ରିମୋଟ୍ ଟିକେ ଦେଖିଦେବା, ତାର୍ ହାତରେ ଆସିଯିବା ବୋଇଲେ, ମାନେ ଟୁଣେ ଚାବି ଚୁବା ଦେସି ବଟନ୍ ମାନକେ, ହେଥିଲାଗି ଭଲ୍ ବି କଲା କି ମୋର୍ ଦିଦି ଟିଭି ରିମୋଟ୍ଟା ପଠେଇ ଦେଇଛେ। ଏନ୍ତି କରି ରିମୋଟ୍ ମାନେ ଦୁଇଟା କି ତିନିଟା ଖରାପ କରିଦେଲାନ। ମୁଇଁ ଏଇଟା ମାନକେ ଦେଖୁଛନ୍ ଲଗେଇ ଦେଇଛେଁ ରିମୋଟ୍ କଭର୍ ସବୁ, ଏବେ ସେଫ୍ଟି ହିଁ ରହେବା, କାହିଁକିନା ଚାବି ନାଇଁ ପାରେନ, ଆର୍ ହଇରାଣ ନାଇଁ କରେନ। ଆଉ ଯେତେବେଲେ ପେଟ୍ସି ନା ସେଟାକେ ଆଉ ମାନେ ଚାନ୍ସ ନାଇନ ସେଟାକେ ଆଉ ରଖବାର୍, କାହିଁକିନା ସବୁ ବଟନ୍ ଯାକ କାଢ଼ି ଦେସି। ଗାଧି ଗୁଧା କରି ଆମେ ରେଡ଼ି ହେଲୁଁ, କାହିଁକିନା ଆମକୁ ଗୁଟେ ଗାଁ ଯିବାର୍ ଥିଲା। ଆଉ ଆମର୍ ଫ୍ୟାମିଲିଟା ଆମେ ବାହାରି ପଡ଼ିଛୁଁ। ଆମେ ବାହାରି ପଡ଼ିଛୁଁ, ଏଇଟା ଆପଣମାନେ ଦେଖିକିନା ବି ଜାଣୁଥିବେ ଆମେ କେନ ପହଞ୍ଚିଛୁଁ। ଏଇଟା ହଉଛି ମୋର୍ କେସିଙ୍ଗା, ଯେନ୍ତା ଆମେ ଯାଉଛୁଁ ମୋର୍ ଦିଦି ଘର୍ ଲୁତୁରବନ୍ଧ, ଆମେ ଏଇଟା ଗାଁ ଯାଉଛୁଁ। ଆଉ ଦିଦି କହିଥିଲେ ଫୋନ୍ କରିକିନା ସୀତାଫଲ୍ ଆଣିଦେବା ଲାଗି। ହଜବେଣ୍ଡ ଆମର କେତେ ସୀତାଫଲ୍ ଆଣିଥିଲେ, ଆପଣମାନେ ତ ସେ ଭିଡ଼ିଓରେ ଦେଖିଛନ୍। କିଏ ଖାଏବା ଏତେ ସବୁ, ଥଣ୍ଡା ହେଇଯାଏସି ବୋଲି ମୁଇଁ ଡରି କରି ବି ନାଇଁ ଖାଏ। ଆଉ ଆମେ ପହଞ୍ଚି ଯାଇଥିଲୁ ଦେଖୁଛନ୍ ଲୁତୁରବନ୍ଧ ଦିଦିଙ୍କର ଘରକେ। ଆଉ ସୀତାଫଲ୍ ଆଉ ଏଇଟା ସବୁ ଧରିକରି ହଜବେଣ୍ଡ ଆମର୍ ଆଣୁଛନ୍। ଆଉ ମୁଇଁ କାଣା କର୍ମି କିନି, ମୋ ବାବୁକେ ବି ମୁଇଁ ଧରିଥିଲି, ସେ ଫିର୍ ମାନେ ଶୁଇ ପଡ଼ିଥିଲା ଗାଡ଼ିରେ। ଆଉ ମୁଇଁ ପହଞ୍ଚି ଗଲି ଦିଦିଙ୍କର ଘରକେ, ଆଉ ଦିଦି ଆମର ନାଇଁ ଥାଇ ଗାଧେଇ ପଳେଇଥିଲେ। ଆଉ ମୁଇଁ ଅପେକ୍ଷା କଲି, ଦେଖୁଛେ ଦିଦିଙ୍କର ଘରେ ପଶି ଯାଇଛୁଁ। ଲାଇଟ୍ ଫାଇଟ୍ ବି ସେମାନଙ୍କର ଘରେ ବି କଟି ଯାଇଥାଏ, ତ ବି ଟିକେ ହଇରାଣ ଲାଗଲା। ଆମେ ଯେନ୍ତି ପହଞ୍ଚିଲୁ ନା, ତ ବହୁତ ବି ଗରମ ଖରା ଯେନ୍ତା ହଉଛେ, ଆପଣମାନେ ଜାଣିଛ, ଏଇ ଦିନର ଖରା ତ ସହି ବି ନାଇଁ ହୁଏ। ବାବୁ ବି ଏଠି ଖେଲୁଥିଲା। ଆଉ ଯେନ୍ତା ମୁଇଁ ଏଠୁ ଗଲି ନା, ରାସ୍ତାରେ ହିଁ ଗୁଟେ ପାର୍ସଲଟେ ମାନେ ରିସିଭ୍ କଲି। ଆଉ ସେ ପାର୍ସଲଟାକୁ ଆଉ ଘରକେ ନାଇଁ ଫେରେଇନ, ମୁଇଁ ସେଟା ରଖି ପକେଇଲି ଗାଡ଼ିରେ। ଆଉ ଦିଦିଙ୍କ ଘରେ ଯେତେବେଲେ ଗଲି, ମୁଇଁ ଭାବଲି କି ଯେ ହଁ, ଦିଦିଙ୍କ ଘରେ 2 ଘଣ୍ଟା କି 3 ଘଣ୍ଟା ରହେବାକେ ପଡ଼ବା, ତ ବାବୁ ହେନ ଖେଲଲେ ବି ଅସୁବିଧା ନାଇଁ ବୋଲି। ପାର୍ସଲଟା ମୁଇଁ ଖୁଲଲି, ଦେଖୁଛନ୍ ବାବୁ ଲାଗି ଖେଲଣା ସବୁ ଆସିଛେ। ବଡ଼୍ ହଉଛେ ଧୀରେ ଧୀରେ ନା, ଅନ୍ୟମାନଙ୍କର ଖେଲଣା ଦେଖିକରି ବି ଛୁଆମାନେ ବେଶୀ ପସନ୍ଦ କରସନ୍। ମୁଇଁ ଏଇଟା ସେଲ୍ରୁ ଆଣି ପକେଇଲି, get one buy one free ଥିଲା। ଆଉ ଛୁଆମାନଙ୍କର ଏଇଟା ଗୋଟେ ଆକ୍ଚୁଆଲି ନଲେଜ୍ ଗେମ୍ ବୋଲେ ଚଲେନ। ଆଉ ଦେଖୁଛନ୍ ସବୁ କଲରଫୁଲ୍ ବାଲା ମାନେ ଜୁଡ଼ବାଟା ମାନେ ଅଛେ। ମତେ ଆକ୍ଚୁଆଲି ଭଲ୍ ଲାଗଲା। ଆପଣମାନେ ବି ଆପଣମାନଙ୍କର ଛୁଆମାନଙ୍କର ଲାଗି ସବୁ ଜିନିଷ ପରଚେସ୍ କରବେ, କାହିଁକିନା ଗୋଟେ ଏଇ ଜିନିଷର କଲରଫୁଲ୍ ଅଛେ ଆଉ ମାନେ ନଲେଜ୍ ବଢ଼ବା, ମତେ ଯାହା ଲାଗ୍ସି ଏଇ ସବୁ ମାନେ ଗେମ୍ ଗୁଡ଼ାକ। ଆଉ ବାବୁ ବି ଏଠି ଖୁସି ଅଛି। ଏଇଟା ମୁଇଁ ଆଗରୁ ବି ମଗେଇ ଦେଇଥିଲି, କିନ୍ତୁ ମୁଇଁ ଯେନ୍ଟା ଧରିଛେ ନା, ଏଇଟା ଯେନ୍ ଜୁଡ଼ସନ୍ ନାଇକେ ସ୍କୋୟାର ବାଲା, ମୁଇଁ ଏଇଟା ନାଇଁ ମଗେଇଥାଇ। ଆଉ ଦେଖୁଛନ୍ ବାବୁ ଯେନ୍ତା ମୁଇଁ ପାର୍ସଲଟା ଖୁଲି ପକାଲି ନା, ତୁରନ୍ତ ଖେଲବାରେ ଲାଗି ବସିଛେ। ଏଠି ଦେଖୁଛନ୍ ସବୁକେ ଫିଙ୍ଗି ଫୁଙ୍ଗା ଦେଇଛେ, କାହିଁକିନା ଏଇଟା ଫାର୍ଷ୍ଟ ଟାଇମ୍ ସେ ଖେଲବା ତ ଲଗେଇ ନାଇଁ ଜାନେ। ତାର୍ ସାଙ୍ଗେ ମୁଇଁ ବି ଏଇଟା ଖେଲି ବସଲି। ଦେଖୁଛନ୍ ମତେ କହୁଛେ ଗୁଟେ ଲଗେଇଲେ ତାଲି ବଜା ବୋଲିକରି। ସେ କାହିଁକିନା ଭିଡ଼ିଓରେ ବି ସେ ଦେଖିଛେ କି ଏନ୍ତି ମାନେ କଲର୍କେ କଲର୍ ଜୁଡ଼ସନ୍ ବୋଲିକରି ସେ ଧୀରେ ଧୀରେ ଟ୍ରାଏ କରୁଛେ ସବୁ କଲର୍କେ ଲଗାବାର୍ ଲାଗି। ଆଉ ଇ ମାନେ ଯେନ୍ କଲର୍ଟା ଲଗଉଛେ ନା, ଏଇଟା ଆଗରୁ ବି ଶିଖିଥିଲା, ଜାଣିଥିଲା କି ଏନ୍ତି ଲଗେଇସନ୍ କହିକରି। କିନ୍ତୁ ଯେନ୍ ଆଉ ଗୁଟେ ଅଛେ ଯେ ସ୍କୋୟାର ବାଲାଟା, ସେଟା ତାକେ ଟିକେ ଅସୁବିଧା ହେବା, କାଇନା ପହେଲା ସେ ଖେଲବା ବେଲେ। ଏଇନା ମୁଇଁ ତାକେ ସବୁ କଲର୍ ଗୁଡ଼ାକ ତାକୁ ସେଟିଂ କରିକିନା ଦେଇଥିନି, ଆର୍ ଦେଖୁଛନ୍ ସେ ମାନେ ଏଇଟା ସବୁ ଲଗଉଛେ। କହିଲେ ଲାଷ୍ଟକେ ଏଇଟା ଟିକେ ମୁଣ୍ଡି ଟିକେ ଲଗା ବୋଲିକରି, କାଇନା ଏଇଟା ତାକେ ଲଗେଇବାର୍ ଲାଗି ଟିକେ କଷ୍ଟ ହେସି। ଗାଁରୁ ଯେତେବେଲେ ଦିଦିଙ୍କର ଗାଁରୁ ଆସ୍ଲୁ, ଆମେ ପଶିଗଲୁ ଗୋଟେ ଦୋକାନରେ ଆଉ ବାବୁ ଲାଗି ଗୋଟେ ସାଇକେଲ୍ ଆଣି ଆଇଲୁ। ଛୁଆମାନେ ଜାନିଛନ୍ ତ, ଲୋକ ଜିନିଷ୍ ଦେଖିଲେ ବେଶୀ ଇଚ୍ଛା କରସନ୍, ମନ୍ କରସନ୍। ତ ତାଙ୍କର ବାପା ଇଚ୍ଛା କରି କରି ତାକୁ ଆଣି ଦେଇଛନ୍। ଆଉ ବାପ ପୁଅ ଦେଖୁଛନ୍ କେତେ ଗେଲର ବସ ହେଇକରି ଏଠି ସବୁ ଖେଳୁଛନ୍।